ନମସ୍କାର, କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେ, ଆଶା କରୁଛେ କି ଆପଣମାନେ ବି ଭଲ୍ ଥିବେ। ଆକ୍ଚୁଆଲି ମକେ ଟିକେ ଥଣ୍ଡା ହେଇଯାଇଛେ, ଲାଗି ମୋର୍ ଟୋନ୍ଟା ଏନ୍ତା ଆସୁଛେ। ଇନ ଦେଖୁନ୍, ସକାଲ ସକାଲ ଭିଡ଼ିଓଟା ଷ୍ଟାର୍ଟ କଲି, ଟମାଟରନୁ ଷ୍ଟାର୍ଟ କଲି। ତ ଇନ ଅଛେ 8 କିଲୋ ଟମାଟର, ଲାଲ ଲାଲ ଟମାଟର କେତେ ସୁନ୍ଦର ଦିଶୁଛେ। ତ ଇ ଲାଲ ଲାଲ ଟମାଟରକେ କିଛି ଗୋଟେ ବନାବାକେ ଚାହୁଁଛେ। ଆଉ ଇ ଟମାଟରକେ ନେଇକି ମୁଇଁ ଟମାଟର ସୋଲା ଲାଗି ଆନିଛେ। ଟମାଟର ସୋଲା ଗୋଟେ ସବୁ ଲୋକ୍ ଅଲଗା ଅଲଗା ପ୍ରକାରର ବନାସନ୍, ମୁଇଁ ବି ଗୋଟେ ଅଲଗା ପ୍ରକାରର ବନାମି, ଆଉ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିବି ବୋଲି ଭାବଲି। ତ ଇ ଟମାଟର 8 କିଲୋ ନେଇକିନା ଆସିଥିଲୁ, ସେଟାକେ ମୁଇଁ ତଲେ ଥୋଇ ଦେଇଥିଲି, ସେଟାକେ ଗୋଟେ ବାଲ୍ଟିରେ ନଉଛେ। ଆଉ ବାଲ୍ଟିରେ ନେଇକିନା ବାଲ୍ଟିରେ ଭଲସେ ଭଲ୍ ଧୋଇଦେବି। ଧୋଇଦେଲା ପରେ କାଟିକିନା କାଣା କରୁଛେ, ଆସନ୍ ଦେଖୁନ୍। ତାପରେ ଯେତ୍କି ଟମାଟର ନେଇଛେ, ସବୁ ଟମାଟରକେ ବାଲ୍ଟିନେ ରଖିଦେଲି। ରଖିଦେଲା ପରେ ସାଇଡ଼୍ରେ ଆମର କେତେଟା ଟମାଟର ପଚି ଯାଇଥିଲା, ସେ ଟମାଟରକେ ମାନେ ଗୋଟେ ଅଲଗା ପ୍ରକାରର ସ୍ମେଲ୍ ଆସୁଥିଲା। ମୁଇଁ ଶନିବାର ଦିନ ଟମାଟର ଆନିଥିଲି, ଆଜି ହେଇଗଲା ନା ମଙ୍ଗଳବାର, ହେଇଗଲା ନା 2-3 ଦିନ, ସେ ଲାଗି ଟିକେ ଖରାପ ହେଇଗଲା। ତ ଦେହ ଭଲ୍ ନାଇଁ ନା, ତ ବନେଇ ନାଇଁ ପାରୁଥି। ତ ଭାବଲି ଯାହା ଯେନ୍ତା ହେଲେ ବି ବନାବାକେ ପଡ଼ବା ବୋଲିକିନା। ତ ମୁଇଁ ଇନ ଟମାଟରକେ ଧୋଇ ନେଲି, ଦେଖୁନ୍। ପାଣି ପକେଇଦେଲି ଟମାଟର ଉପରେ। ତାପରେ ଛୁରୀଟା ବାହାର କଲି, ଛୁରୀ ବାହାର କରିକିନା ତାକେ ଚକ୍ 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 କାଟି ପକାଲି। କାଟି ପକେଇକିନା ଗୋଟେ ବଡ଼ଟା ପାତ୍ରରେ ନେଇଗଲି। ଆଉ ସେଟାକେ ନେଇକି ସବୁକେ ଏନ୍ତା କାଟିଦେବି। ଟମାଟର କାଟିଦେଲି, ସବୁ ଟମାଟର କାଟବାକେ ବେଶୀ ଟାଇମ୍ ନାଇଁ ଲାଗେ ମକେ, 15 ମିନିଟ୍ ଲାଗଲା। ତ ମୁଇଁ ଇନ ଗ୍ୟାସ୍ରେ ସେଟାକେ ବସେଇଦେଲି। ବସେଇ ଦେଲା ପରେ ମୁଇଁ ଲୁଣ ପକେଇଦେଲି। ଲୁଣ ପକେଇ ଦେଲା ପରେ ଆରାମସେ ସେ ଲୁଣ ହେଇଗଲା ପରେ ପାଣି ଛାଡ଼ବା, ପାଣି ବାହାରବା। ତ ଇଆଡ଼େ ମୁଇଁ ଟମାଟରକୁ ସକାଳୁ ସକାଳୁ ଏଇଟା ବନଉଥିଲି। ତାପରେ ବାବୁ ଯିବା କାଜେ ଟିଫିନ୍ ରେଡ଼ି କଲି। ତାପରେ ସେ ଘରେ ହିଁ ତାକୁ ଖୁଏଇକିନା ପଠାସି। ଆଉ ଯାହା ତାର ପସନ୍ଦର ସବୁ ଜିନିଷ ମୁଇଁ ଏଇଟା ରଖିଦେଇଥିଲି ତାର ଟିଫିନ୍ରେ। କାଜୁ ଥିଲା, ତାପରେ କେକ୍ ଫେକ୍ କାଣା ଥିଲା, ଚକୋଲେଟ୍ ଫକୋଲେଟ୍ ଥିଲା। ତାପରେ ତାକେ ରେଡ଼ି ରୁଡ଼ା କରିକିନା ଇଆଡ଼େ ଟମାଟରକେ ବସେଇ ଦେଇଥିଲି, ଇଆଡ଼େ ତାକେ ଦେଖୁଥିଲି, ଇଆଡ଼େ ଟିକେ ବିରକ୍ତ ଟାଇପ୍ର ହେଇଯାଉଥିଲା, ହେଲେ ବି ସବକେ ମ୍ୟାନେଜ୍ କରବାକେ ପଡ଼ୁଥିଲା। ଟିକେ ଦେଖିଲି, ମାନେ ଢକନ୍ ଉଠେଇକିନା ଦେଖିଲି, ତ କିଛି ନାଇଁ ଥି। ଗ୍ୟାସ୍କେ ପୁରା ସ୍ଲୋ କରିକିନା ମୁଇଁ ଏଇଟା କରୁଥିଲି। ଏତ୍କି ବଡ଼ଟା ନେଇଥିଲି, ହେଲେ ବି 8 କିଲୋ ଟମାଟର ବି ଭାବି ପାରୁଛନ୍, ଜାଗା ବହୁତ ସର୍ଟ ଥିଲା। ତ ଟିକେ ଲୁଣ ପାଣି ଟିକେ ଛାଡ଼ବା ବେଲେ, ଟିକେ ବିଲି ଯିବା ବେଲେ ସେଇଟା ଟିକେ କମ୍ ହେଇଯାଏସି। ଗୋଟେ ସାଇଡ଼୍ରେ ମୁଇଁ ଇନ ପକେଇ ରଖିଥିଲି ଅଣ୍ଡା, ବାବୁ ଖାଇକରି ଯିବା ବୋଲିକିନା। ଦେଖୁନ୍, ପାଣି ପାଣି ହେଇଗଲା ନା, ଆଉ ଟମାଟର ଟିକେ ଟିକେ ସିଝି ଆସିଛେ, ସେ ଲାଗି ଜାଗା ଟିକେ ହେଇ ଆସୁଛେ। ତ ଇନ ଦେଖୁନ୍, ଟମାଟର ଟିକେ ଟିକେ ସିଝି ଆସିଛେ। ମୁଇଁ ଏଇଟା ଚଟୁରେ ଚେକ୍ କଲି, ଆଉ ଗ୍ୟାସଟା ପୁରା ସ୍ଲୋ ଅଛେ। ତାପରେ ଆଉ ଥରେ ଘୋଡ଼େଇ ଘୋଡ଼ା ଦେଲି ଆଉ ରଖିଦେଲି। ତାପରେ ଗଲା ପରେ ଭାବଲି କି ନାଇଁ ନାଇଁ, ଟିକେ ଚେକ୍ କରିଦେସି ବୋଲିକିନା, ଟମାଟର ବିଲିଛେ କେନ୍ତା ବୋଲିକିନା ଟିକେ ଚେକ୍ କଲି, ତ ଟିକେ ଟିକେ ନର୍ମାଲ୍ ମାନେ 20% ସିଝି ଯାଇଥିଲା ନା। ତାପରେ ବାବୁ ଆମର୍ କାଣା କହୁଛେ ଶୁନନ୍। ହଁ, ସେ ସ୍କୁଲ ପଲେଇଲା। ସେ ସ୍କୁଲ ପଲେଇଲା ପରେ ପୁରା ମୁଇଁ ଫ୍ରି ହେଇକିନା ଟମାଟର ଉପରେ ହିଁ ଫୋକସ୍ କଲି। ମାନେ ଦେଖୁନ୍, ଆଉ ଟିକେ 10-15 ମିନିଟ୍ ଗଲା ପରେ ପୁରା ସିଝି ଯାଇଥିଲା। ପୁରା ସିଝି ଯାଇଥିଲା ପରେ ତାକେ ଆର୍ ଘଟାଘଟି କରିକିନା ତାକେ ବିଲାବୁଲି କରବାକେ ଚେଷ୍ଟା କଲି। ଏଇଟା ଯଦି ଆମେ ଚୁଲିରେ କରିଥିତୁ ବେଲେ ଆହୁରି ବଢ଼ିଆ ହେଇଥିତା। ଗ୍ୟାସ୍ନେ କଲି, ସେ ଲାଗି ହେତ୍କି ଟିକେ ପରଫେକ୍ଟ ନାଇଁ ହେଇପାରିଲି। ଯଦି ଆପଣମାନେ ଚୁଲିନେ କରବେ ବେଲେ ବହୁତ ଭଲ୍ ହେବା। ତ ମୁଇଁ ସଜେଷ୍ଟ ଦେବି ଯେ ଆପଣମାନେ ଚୁଲିନେ କରୁନ୍ ବୋଲିକିନା। ଗ୍ୟାସ୍ନେ କଲେ ହେତ୍କି ଟିକେ ଭଲ୍ ନାଇଁ ହେଇପାରେ। ତ ଯାହା ଯେନ୍ତା କରବାକେ ପଡ଼ଲା, ମ୍ୟାନେଜ୍ କରବାକେ ପଡ଼ଲା। ତ ଦେଖୁନ୍, କେତେ ପୁରା ହେଇଯାଇଥିଲା ନା, ତ ଏଇଟାକେ ମୁଇଁ ଭଲ୍ କରି ବିଲେଇ ଦେଲି। ବିଲାବାକେ ଚେଷ୍ଟା କଲି, ନାଇଁ ବିଲି, ଯେତ୍କି ଯାହା ବିଲଲା, ବିଲେଇ ଦେଲି। ତାପରେ ଦେଖୁନ୍, ଟିକେ ଟିକେ ବିଲି ଯାଇଛେ ନା। ଚେକ୍ କରୁଥିଲି, ଗୋଟେ ଗୋଟେ ରହିଯାଉଥିଲା, ଗୋଟେ ଗୋଟେ ବିଲେଇ ଦେଲି ପୁରା। ବିଲେଇ ବୁଲା ଦେଲା ପରେ ନାଇକେ ମୁଇଁ ଏଟାକେ ଗୋଟେ ବାଲ୍ଟିନେ ନେଇଦେଲି, ରଖିଦେଲି। ଗୋଟେ ବାଲ୍ଟିନେ ରଖିଦେଇକିନା ଟିକେ ଥଣ୍ଡା ହେବାକେ ଦେଲି। କାଏଁ ଯେ ବାଲ୍ଟିନେ ରଖିଲେ ମକେ ଧରିକିନା ଛାତ ଉପରେ ଯିବାକେ ବି ଭଲ୍ ହେବା, ସେ ଲାଗି ବାଲ୍ଟିନେ ଢାଲିଦେଲି। ଆଉ ଟିକେ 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 ବିଲେଇ ଦଉଥିଲି, ଯେନ୍ଟାକି ଚମୁଚରେ ବିଲିଯିବା ବୋଲିକିନା। ପ୍ରାୟତଃ ବିଲିଛେ, ଆର୍ କେତେଟା ରହିଯାଇଛେ, ତ କାଁ କରବ, ହେନ୍ତା ମ୍ୟାନେଜ୍ କରିଦେଲି ଆର୍ ବିଲେଇ ଦେଲି ଯେ କିଛି ଖରାପ ବି ନାଇଁ ହେ, ଭଲ୍ ହେଇସି, ହେନ୍ତା କିଛି ନାଇଁ ସେ। ନିଜେ ତ ଘରେ କରି କରି ନା ଖାଇବାଟା। ତ ମୁଇଁ ଧରିକିନା ପଲେଇ ଆସ୍ଲି। ନା ଗୋଟେ ପଟି ବିଛେଇ ଦେଇଥିଲି, କପଡ଼ା ବିଛେଇ ଦେଇଥିଲି, ଆଉ ଟିକେ ଥଣ୍ଡା ହେଇଗଲା। ଥଣ୍ଡା ହେଇଗଲା ପରେ ମୁଇଁ ଛାତ ଉପରକେ ପଲେଇ ଆସ୍ଲି। ଆଉ ଇନ ଗୋଟେ ଚଟୁ ନେଇକିନା ଇନ ମୁଇଁ ଢାଲି ଦଉଛେ। ଟାଇମ୍ ହେଇଯାଇଥିଲା 10ଟା। ଇଟା ସବୁ କାମ୍ ଧାମ୍ କରବାକେ ମୋର୍ ଟାଇମ୍ ପୁରା ସର୍ଟ ହେଇଯାଇଥିଲା ନା, 10ଟା ହେଇଯାଇଥିଲା। ତ ଏନ୍ତା କିନା ସବୁକେ ମୁଇଁ କରି ପକାଲି। ଦେଖନ୍, କେତେ ବଢ଼ିଆ ହେଇଛେ। ଯେତେବେଲେ ଶୁଖିଯିବା, ଯେତେବେଲେ ବାହାର୍ କରବି, ସେତେବେଲେ ଆପଣମାନକେ ଦେଖାବି। ଏଟା ତ ଛାତ୍ ଉପରେ ଅଛେ, ତ ଯେତେବେଲେ ଶୁଖିଯିବା, ସେତ୍କି ବେଲେ ଦେଖାବି। ତ ଇଆଡ଼ରୁ ମୋର୍ ହଜବେଣ୍ଡ ନେଇକିନା ଆସିଥିଲେ ଇଆଡ଼େ ମାଛ, ତ ସେଟାକେ ମ୍ୟାରିନେଟ୍ କଲି। ଆସଲି, ଗାଧା ଫାଧା କଲି, ଆଉ ମାଛ ମୁଛା ଧୋଇଲି, ମ୍ୟାରିନେଟ୍ କଲି। ଆଉ ମୁଇଁ ଟିଫିନ୍ ନାଇଁ କରିଥି, ମୋର୍ ଟିଫିନ୍ କରବାକେ 10:30 ହେଇଗଲା, ତ ଟିଫିନ୍ ଟୁଫାନ୍ କଲି। ବାବୁ ତ ସ୍କୁଲ ଯାଇଛେ, ରାନ୍ଧବାରେ କିଛି ଟେନସନ୍ ନାଇଁ ଥିଲା। ତ ଏନ ମୁଇଁ ମାଛ ରାନ୍ଧି ଦେଇଥିଲି। ତ ଆଜି ଜଣେ ଭାଇ ଖାଇବାକେ ଆସବେ, ତ ବେଶୀ କିଛି ନାଇଁ ରାନ୍ଧି, ଭାଇ ବେଶୀ କିଛି ନାଇଁ ରାନ୍ଧବ ବୋଲିକିନା କହିଥିଲେ, ମାନେ ନିଜର୍ ଲୋକ୍ ନା, ସେ ବେଶୀ କିଛି ନାଇଁ ରାନ୍ଧବ, ଖାଲି ସାଦା ସିମ୍ପଲ୍ ରାନ୍ଧବ ବୋଲିକିନା କହିଥିଲେ। ତ ମୁଇଁ ଇନ ବେଶୀ କିଛି ବି ନାଇଁ ରାନ୍ଧି, ମତେ ବି ଟିକେ ଟାୟାର୍ଡ଼ ଲାଗୁଥିଲା। ତ ଡାଲି ଆଉ ମାଛ ରାନ୍ଧି ଦେଇଛେ, ଆଉ ଖାଇଲା ବେଲେ ପାମ୍ପଡ଼ ଟିକେ ଭାଜିଦେବି, ଆଉ ସାଲାଡ଼ ଟିକେ ବନେଇଦେବି। ଆଉ ଭିଡ଼ିଓଟା ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।